କିଏ ଇଥିନୁ ଖରାପ ଆର୍ କିଏ ଭଲ୍, ଆଉ କାହାକେ ସଜା ହବାର କଥା, ଆର୍ କାହାକେ ଫାଶୀ ହବାର କଥା, ଆର୍ କାହାକେ ଜେଲ୍ ହବାର କଥା। ତାପରେ ଆଉ ରୁକସାନାକେ ମୁଇଁ ଡାକବାର ବି ନି କି ମୋର୍ ପ୍ରଡକ୍ସନ ବି ନି ଥାଇ କି ମୋର୍ ସୁଟିଂ ବି ନି ଥାଇ। ମୁଇଁ କେବେ ତାକେ ଫୋନ୍ ବି ନି କରି ବଲାଙ୍ଗୀର ଆସବାର ଲାଗି କି ବଲାଙ୍ଗୀର। ସେମାନେ ମିଶିକରି ଏନ୍ତି କରି କରି ଭିଡିଓ ଫିଡିଓ ବନେଇ କରି ନେଇକା ମୋର୍ ଛୁଆକେ ନେଇକା ମାରିଦେଲେ। ତ ହାଏ, ହ୍ୟାଲୋ, ନମସ୍କାର, ମୋର୍ ନାଁ ମିଲନ ସାହୁ ଆଉ ଫେର୍ ଥରେ ଆପଣମାନଙ୍କୁ ସ୍ୱାଗତ। ତ ଇହାଦେ ଆମେ ଦେଖବାର୍କେ ପାଇଲୁଁ କି ତାକର୍ ମା ଟୁଣୁ ଯେନ୍ କଥାଟା କହିଛନ୍ ଆଉ ରୁକୁ ଦା କେନ୍ କଥା କହୁଛନ୍, ତ ଦୁହିଟାକେ ମିଲେଇକରି ଗୁଟେ ଭିଡିଓଟେ ଅଛେ ମୋର୍ନୁ। ତ ସେଥିନର୍ ଲାଗି ତାକର୍ ମା'ଟା ପହେଲା ଦେଖମା, ଆଉ ତାକର୍ ମା କାଁ କାଣା କହିଛନ୍ ସେ ଭିଡିଓଟା ଦେଖି ସାରଲା ପରେ ପରେ ରୁକୁ ଦାଟା ଷ୍ଟାର୍ଟ କର୍ମା। ତ କିଏ ଇଥିନର୍ ଖରାପ ଆରୁ କିଏ ଭଲ୍, ଆଉ କାହାକେ ସଜା ହବାର୍ କଥା, ଆର୍ କାହାକେ ଫାଶୀ ହବାର୍ କଥା, ଆର୍ କାହାକେ ଜେଲ୍ ହବାର୍ କଥା, ତାପରେ ପଛେ ଡିସାଇଡ୍ କର୍ମା। ତ ଇ ଭିଡିଓ ପହେଲା ଦେଖୁନ୍, ତାପରେ ଆର ଭିଡିଓଟା ଷ୍ଟାର୍ଟ କର୍ମା। ତ ଚାଲୁନ୍ ଦେଖୁନ୍। ଆର୍ ଗୁଟେ କଥା କହେବାର୍ ଚାହୁଁଛେଁ, କାଲି ରୁକସାନା ମରବାର୍ ଅଛେ ବଲେ, ତାକେ ମାରବାର୍ ଅଛେ ବଲେ, ସେ ମରବାର୍ ନାଇଁ ଥାଇ। ରୁକୁସାନା ଇଟା ନେଇକେ ସେ ଜିତ୍ ଏଲଏସ୍ କାକାକେ ଧରି କରି, ତାର୍ ଟିମ୍‌କେ ଧରି କରି ନେଇକେ, କ୍ୟାମେରାମ୍ୟାନ ବି ତାର୍ ନିଜର ବୋଲେ କ୍ଲୋଜ୍ ଫ୍ରେଣ୍ଡ ସେ, ସେମାନେ ମିଶି କରି ଏନ୍ତି କରି କରି ଭିଡିଓ ଫିଡିଓ ବନେଇ କରି ନେଇକା ମୋର୍ ଛୁଆକେ ନେଇକା ମାରିଦେଲେ। ସେନେ ସାମିଲ ଅଛନ୍ ଦୁଇଟା ଡକ୍ଟର, ସେମାନକେ କାଁ କାଜେ ତମେ ଇନକ୍ୱାରି ନାଇଁ କରୁଛ? ଇ ଭିଡିଓରେ କାଁ କାଣା କହିଛନ୍, ତ ସେଟା ଦେଖମା, କାହାରଟା ବିଶ୍ୱାସ ଲାଗ୍ବା ଆଉ କାହାରଟା ବିଶ୍ୱାସ ନି ଲାଗେ। ମତେ ତ ଦୋଷୀ ବୋଲିକିରି କହୁଛନ୍ ଭାଇମାନେ, କମେଣ୍ଟ ମାନେ ନିହେଲାଟା ମାନେ କରୁଛନ୍। ସେଥିନର୍ ଲାଗି ମୁଇଁ ତ ଦୋଷୀ କିଏ ଆଉ ଦୋଷୀ କିଏ ନାଇଁ ସେ କଥା ତ କହି ନି ପାରେ। ବାକି ଏତେ ଯେନ୍ ଭିଡିଓ ଦେଖମି, ସେ ଭିଡିଓଟା ମୁଇଁ ଆପଣମାନକୁ ଦେଖେଇ ପାରମି, ଆଉ ସେଟା ଆପଣମାନକୁ ଦେଖଉଛେଁ। ତ ମୋର୍ ଦୋଷ ଥିଲେ କ୍ଷମା କରିଦେବେ, ଆଉ ଆଗକେ ଷ୍ଟାର୍ଟ କର୍ମା ସେ ରୁକୁଦାର ଭିଡିଓଟା। ତ ଚାଲୁନ୍ ସେ ଭିଡିଓଟା ଗଲେ ଷ୍ଟାର୍ଟ କରିଦେମା। ଆଉ ସେ କହିଛନ୍ ଯେ ବଲାଙ୍ଗୀର ସୁଟିଂ ଆସଲା ବେଲେ ରୁକସାନାକେ ମାନେ ଜୁସ୍‌ରେ ତାର୍ ମାନେ ପଏଜନ୍ ଦିଆହେଇଛେ ବୋଲିକରି। ଆଜ୍ଞା, ମୁଇଁ ବିଲକୁଲ ଇଟା ପୁରା ମିଥ୍ୟା କଥା ହେ। ଆଉ ରୁକସାନାକେ ମୁଇଁ ଡାକବାର୍ ବି ନି କି ମୋର୍ ପ୍ରଡକ୍ସନ୍ ବି ନି ଥାଇ କି ମୋର୍ ସୁଟିଂ ବି ନି ଥାଇ। ମୁଇଁ କେବେ ତାକେ ଫୋନ୍ ବି ନି କରି ବଲାଙ୍ଗୀର ଆସବାର୍ ଲାଗି କି ବଲାଙ୍ଗୀର ସୁଟିଂ କିଏ କରୁଥିଲା, କିଏ ପ୍ରଡ୍ୟୁସର, କାହାର ସୁଟିଂ ଚାଲିଥିଲା, ମୁଇଁ କିଛି ବି ନି ଜାନବାର୍। ଯଦି ମାନେ ମୁଇଁ ତାକେ ଡାକିଥିମି ବେଲେ ମୋର୍ କଲ୍ ଚେକ୍ କରାଯାଉ, ତାର୍ କଲ୍ ବି ଚେକ୍ କରାଯାଉ ଯେ ସେ ଡେଟ୍‌ରେ ମୁଇଁ ତାକେ ଡାକିଥିଲି କି ଯେ। ତ ଏଇ ଭିଡିଓ ଦେଖି ସାରଲା ପରେ ପରେ ରୁକୁଦା କହୁଛନ୍ କି କଲ୍ ଚେକ୍ ହଉ, ତ କିଏ ଡାକିଥିଲା, କିଏ ନି ଡାକି, ସେ ବାବଦରେ କହୁଛନ୍। ତ ଇ ଭିଡିଓଟା ତାର୍ ମାନେ କାହାକେ ବିଶ୍ୱାସ କରବାର୍‌କେ ପଡ଼ବା? ତାର୍ ମାନେ ତାହାକୁ ରୁକସାନାର ମା ଘରକୁ ବିଶ୍ୱାସ କର୍ମା କି ରୁକୁ ଦାଦାକେ ବିଶ୍ୱାସ କର୍ମା, ସେଟା ମାନେ ଆପଣମାନେ କମେଣ୍ଟରେ କହେବେ। ତ ମୋର୍ ଦୋଷ ଥିଲେ କ୍ଷମା କରିଦେବେ। ଆଉ ଗୁଟେ କଥା କହୁଛେଁ ଶୁଣୁନ୍। ତ ଇ ଭିଡିଓଟା ଦେଖଲା ପରେ ପରେ ଆର୍ ଗୁଟେ ଭିଡିଓ ବୋଲେ ଦେଖୁଛେଁ ତାକୁ। ତ କେତେ ଜୋରରେ ସେମାନେ କାନ୍ଦୁଛନ୍ ସେ ମାଉସୀ, ଆଉ କେନ୍ତା ହାରି ଗୁହାରି ହଉଛନ୍, ପୁଲିସ୍ ବାବୁକେ ବୋଲେ ଜୁହାର ମୁଡ଼ିଆ କରୁଛନ୍। ତ ଆର୍ ମୋର୍ ରୁକସାନା କରି ଓଡ଼ିଶା ଭୁବନେଶ୍ୱର CBI, crime branch ଆମେ ଯାଇ ଯାଇ ଥାକି ଯାଇଛୁ, ଆମକେ କେବେ ନ୍ୟାୟ ନାଇଁ ମିଲଲା। ଆମେ ସମସ୍ତେ ନେଇକି ଦିଲ୍ଲୀର CBI। ସେଥିନର୍ ଲାଗି କାହାକେ ବିଶ୍ୱାସ କର୍ମା? ତ ଇମାନେ ଖରାପ କି ରୁକୁଦା ଖରାପ? ରୁକସୁନା ଘରର୍ ତାର୍ ମାନେ ପରିବାର ଖରାପ କି ରୁକୁଦା ଖରାପ? ସେଥିନର୍ ଲାଗି ତ କିଛି କନଫ୍ୟୁଜ୍ ୟାର୍। ସେଥିନର୍ ଲାଗି କିହେ କିଛି କହି ନି ପାରବାର୍। ସେଥିନର୍ ଲାଗି କାଣା କରାଯିବା ଇ ବ୍ୟବସ୍ଥାଟା, ତ ପବ୍ଲିକ୍ ମାନେ କହୁନ୍, ଆଉ ଦୋଷ ଯେ ବେଲେ କ୍ଷମା କରିଦଉନ୍, ଆଉ ଯେନ୍ଟା ଆଗକେ ହେବା ଡିସିଜନ୍ ନଉନ୍ ଭାଇମାନେ। ତ ମତେ ଇଆଡ଼ୁ ସିଆଡ଼ୁ କମେଣ୍ଟ ମାନେ ନି କରୁନ୍ ଭାଇମାନେ। ମୁଇଁ ତ ଯେନ୍ଟା ଦେଖୁଛେଁ ଆର୍ ଯେନ୍ଟା ଶୁଣୁଛେଁ ସେଟା ହିଁ ଭିଡିଓ ବନଉଛେଁ ଭାଇମାନେ। ତ ଦୋଷ ଥିଲେ କ୍ଷମା କରିଦେବେ। ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ ଏବଂ ସବସ୍କ୍ରାଇବ୍ କରବାଟା ନି ଭୁଲବେ।